ହ୍ୟାଲୋ ଫ୍ରେଣ୍ଡସ୍, welcome back. ସ୍ୱାଗତ କରୁଛେଁ ଫେର୍ ଗୁଟେ ନୂଆ ବ୍ଲଗ୍‌କେ। ଆଉ ଆମେ ଇହାଦେ ଆସିଛୁ ମୀନା ବଜାର ଜୟା ସ୍କୁଲ ପଡ଼ିଆକେ। ଆଉ ଦେଖମା ଏନ କେତେ କାଁ ଭଲନ କାଣା କାଣା ଆସିଛେ, ଦୁଲି ଦୁଲା କେନ୍ତେ ହିସାବେ ବସବା ମୀନା ବଜାରଟା, ତ ସବୁ ଜିନିଷ ଏନ ଦେଖମା। ତ ଭିଡ଼ିଓକେ ଜଲଦି ସେ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଆଉ ଯାତ୍ରା ତ ଆହୁରି 2 ଦିନ ରହଲା, ଆଜି ହଉଛେ 13 ତାରିଖ, 15 ତାରିଖ ଯାତ୍ରା। ତ ଦେଖମା, ତ ଚାଲ ଭିଡ଼ିଓକେ ଶୁରୁ କର୍ମା। ତ ଫ୍ରେଣ୍ଡସ୍, ଇଟା ହଉଛେ ଜୟା ସ୍କୁଲ ଫିଲ୍ଡ, ମୀନା ବଜାର ପଡ଼ିଆ। ଏନ ମୀନା ବଜାର ବସବା, ଭିତରକେ ଆମେ ଇହାଦେ ଯିମା, ଦେଖମା କାଣା କାଣା ହେଲାନ, କେତେ କାଁ ହେଲାନ ମୀନା ବଜାରର। ତ ଏନ ଗେଟ୍‌ଟେ ଅଛେ, 2 ନମ୍ବର ଗେଟ୍, 2 ନମ୍ବର ଗେଟ୍‌ନୁ ଆମେ ପଶମା। ଏଟା ତରା ତରା ଦେଖି ପାରତେ, ତୁନ୍ ଶାଗ୍ ବସଲାନ, ଏନ ବସିଛେ, ସବୁଥର ବସିଛେ। ତ ଦେଖି ପାରତେ ଏନୁ ଏଟା କାମଟା ଦେଖି ପାରତେ ଏଟା ହେଲାନ। ଇଆଡ଼େ ଦୁଲି ମାନେ ଅଛେ, ସିଆଡ଼େ ଫୁଡ୍ ଫେଷ୍ଟିଭାଲ୍ ଅଛେ, ଇଆଡ଼େ ମୀନା ବଜାର ଅଛେ। ତ ପହଲା ଆମେ ଇଆଡ଼େ ଯୋଉ ଦେଖମା, ପହଲା ଇଆଡ଼େ ଆମେ ଦେଖମା। ତ ଏଟା ପଡ଼ିଆରେ ଏନ ଦେଖିବେ ଫୁଡ୍ ଫେଷ୍ଟିଭାଲ୍, ଏଟା ଇ ଏରିଆରେ ଏଟା ଫୁଡ୍ ଖାବାର୍ ସାମାନ ମାନେ ବସବା ଲାଗୁଛେ। ଫୁଡ୍ ଫେଷ୍ଟିଭାଲ୍ 2024 ଲେଖା ହେଇଛେ। ତ ଏଟା ବନାବନି ଚାଲିଛେ ଇହାଦେ। ଆଉ ଇଆଡ଼େ ଏଟା ଦେଖି ପାରୁଥିବେ, ଏଟା ଟରା ଟରା ଏଟା ଲାଗୁଛେ। ଏ ସାଇଡ୍ ଆଡ଼େ ଏଟା ବ୍ରେକ୍ ଡ୍ୟାନ୍ସ ଟା ଲାଗି ସାରିଲାନ। ଆଉ ସିଆଡ଼େ ଲେହେଟି ଦୁଇଟା ତ ଲାଗିଗଲାନ, ଲାଗବାରଟା ଅଧା। ଏନ ଆର୍ ବେଶୀ କାମ ନାନ, ବାକି ଇଆଡ଼େ ଆର୍ ଦୁଲି ମାନେ ଅଛେ, ଟ୍ରେନ୍ ବି ଇଆଡ଼େ ଅଛେ, ଆଡ଼େ ଯିମା ଦେଖମା ଟିକେ। ଏଟା ଦେଖି ପାରୁଥିବେ, ଏଟା ହଉଛେ ପଡ଼ିଆର ମଝିଟା ଯେନ୍ଟା ଏନ ବନସି ଗୋଟେ ଡିଜାଇନ ମାନେ ବନସି, ସେଲ୍ଫି ପଏଣ୍ଟ ମାନେ। ତ ଏଟା ବନା ଚାଲିଛେ, ଏଥର କିଛି ୟୁନିକ୍ ଡିଜାଇନ କରି ପାରନ୍। ଇଆଡ଼େ ଏଟା ରେଲ୍ ଏ, ରେଲ୍‌ଟା କମ୍ପ୍ଲିଟ୍ ହେଇଗଲାନ, କଲର୍ ଫଲର୍ ବି ଚାଲିଛେ ମଜା। ଏଟା ଯେନ୍ଟା ଅରବିନ୍ଦ ସ୍କୁଲର ଗେଟ୍, ମହାରାଜା ହୋଟେଲର ଗେଟ୍ ଏଟା। ଇଆଡ଼େ ଧୁମ୍ ଭିଡ଼ ହେସି। ଯାତ୍ରା ଲାଗି ଇନ କାମ ଧାମ ବହୁତ ଚାଲିଛେ। ଏଟା ଦେଖି ପାରୁଥିବେ, ଏଟା ଲାଇନ୍ ବାଲେ ଏଟା ସବୁ କନେକ୍ସନ୍ କରାକରି କରୁଛନ୍ ଜଲଦି। ଆର୍ 2 ଦିନ ରହଲା ଯାତ୍ରା। ଏଟା ବଡ଼ ଲେହେଟିର ଏଟା ଦେଖି ପାରୁଥିବେ, ବଡ଼ ଲେହେଟିଟେ ଏଟା ହେବା। ଇଆଡ଼େ ଅଧା ଲେହେଟି ଆର୍ ଅକ୍ଟୋପସ୍ ଲାଗବା। ଆର୍ ଇଆଡ଼େ ବି ଏଟା ଜାହାଜର ସବୁ ଚାଲିଛେ, କିଏ କେନ୍ ଜାହାଜ ନେବା, କାଣା ନେବା। ତ ଇଆଡ଼େ ବି ଲାଇନ୍‌ର କାମ ଚାଲିଛେ। ଆଉ ଏଟା କୁଡ଼ା କୁଡ଼ି କରିଛେ, ଖମା ଖମି ଲଟକାବା ଲାଗି ଟ୍ରାକ୍ଟର। ତ ସିଆଡ଼େ ଦେଖମା ଯୋଉ ଟିକେ ବଡ଼ ଲେହେଟି ଦେଖି ପାରୁଥିବେ ଏନ ଅଛେ। ଆଡ଼େ ଛୁଆମାନଙ୍କର ଗାଡ଼ି ଟିନଚୁ ଦୁଲିବ ଏନ, ଛୁଆମାନଙ୍କର ଗାଡ଼ି। ଏ ଟ୍ରେନ୍ ତ ବହୁତ ଆସି ଯାହାରେ। ଟ୍ରେନ୍, ଏଟା ବ୍ରେକ୍ ଡ୍ୟାନ୍ସ ହେ। ବାକି ଅକ୍ଟୋପସ୍ ଏଟା ଅଛେ। ରେଟ୍ ମାନେ ଏଥର କେତେ ରହବା, କାଣା ରହବା, ହେଲେ ଜନା ପଡ଼ବା, ଜନା ତ ନା ପଡ଼ବାର୍ ତାଲ୍। ତ ଆର୍ ଦୁଲି ବାଲିଟା କାମ ଧାମ ଚାଲୁଛେ, ତାକର୍ କରୁଛନ୍। ଏଟା ରେଲ୍‌ଟା ନା ବନବାର୍ ତାଲ୍ ଅଧା ଲାଗିଛେ। ଲୁହା ଦିଶୁଛେ ନ, ବ୍ରେକ୍ ଡ୍ୟାନ୍ସ ଏଟା ବନବାର୍ ନା ତାଲ୍ ଗୁଟେ ଚାଲିଛେ କାମ। ଓ, ସ୍କୁଲ ଛୁଆମାନେ ପଲେଉଛନ୍ ଦେଖବାର୍ ଲାଗି। ଇଆଡ଼େ ତ ଚାଲଲାନ, ମାଗେ ହେଲେ ମଜା ଲାଗ୍ବା। 10 ଦିନ ଯାତ୍ରା ନେସି, ମଜା ଲାଗି ଆସି ଗୁଟେ ଏଟା। ମୀନା ବଜାର ଏଥର କିଛି ୟୁନିକ୍ କରା, ମାନେ ଅଲଗା ଅଲଗା ଜାଗାରେ ଅଲଗା ଅଲଗା ଟିକେ ସିଷ୍ଟମଟା ଅଲଗା ବନା ହେଇଛେ ଜାହାଜର। ଓ, ତ ବୁଲିକରି ଭଲ୍ ଲାଗୁଛେ। ପହଲା ପହଲା ଯେତେବେଳେ ଯାତ୍ରା ଆଏସି ତ ଏଇ ଜାଗାରେ ଦେଖବାର୍ ଲାଗି ମଜା ଲାଗ୍ସି। ବନୁଥିସି ଦୁଲି ମାନେ, ଗୁଟେ ଅଲଗା ଫିଲିଙ୍ଗଟା ଆଏସି। ତ ଦେଖି ପାରୁଥିବେ, ପଛଆଡ଼େ ଦୁଲି ଦୁଲାଟା ସବୁ ବନୁଛେ, ଲେହେଟି ବି ଏଟା ଅଧା ବନିଛେ ପଛଆଡ଼ଟା, ଆଉ ଆର ଆଡ଼େ ଅକ୍ଟୋପସ୍ ବି ଅଛେ। ବାକି ଖରା ହଉଛେ ଫେର୍ ବି, ମାନେ ଆର୍ 2 ଦିନ ହେଲା ବାକି ସାର୍ ଦେସନ୍। ଅଧା ଦୁଲି ମାନେ ଯାତ୍ରା ଟାଇମ୍ ଷ୍ଟାର୍ଟ ହେସି, ଲେକିନ୍ ବନି ନାଥାଏ, ଲେକିନ୍ ବାକି ବନା ଏଟା ଅଛେ, ଦେଖି ପାରୁଥିବେ। ଇ ଲେହେଟିଟା ବନେଇଦେବା ଲାଗୁଛେ, ଏଇ 2 ଦିନ ଭିତରେ ଏଟା ବନିଯିବ ବନବାରଟା, ବଡ଼ ଲେହେଟି ଏଇଟା। ଆଉ ଇଆଡ଼େ ତ ଏଟା ବି ଲେହେଟି, ଏଟା ବ୍ରେକ୍ ଡ୍ୟାନ୍ସ। ଏଟା ଲେହେଟି ଅଧା ବନିଛେ। ଏଟା ଅକ୍ଟୋପସ୍, ବାକି ଅକ୍ଟୋପସ୍ ପହଲା ଦୁଇଟା ତିନିଟା ଆସିଥିଲା, ଏଥର ଗୁଟେ ଅକ୍ଟୋପସ୍, ଗଲା ଥର ବି ଗୁଟେ ହେଇଥିଲା। ଏଟା ଟୋରା ଟୋରା ଏଟା। ଆଉ କିଛି ନୂଆ ଦୁଲିଟେ ଆଇଲା ହେଲେ ଭଲ୍ ଲାଗତା। ବାକି ଡଙ୍ଗା ଡୁଙ୍ଗି ବି ଆସିଥିଲା ସିଆଡ଼େ, ଦେଖମା ଟିକେ ଯାଇକରି। ବାକି ତ ଇହାଦେ ଏତେ ଦିଶୁଛେ। ତ ଏଟା ମାନେ ସବୁ ଦୁଲି ମାନେ ଲାଗିଛେ, ଆର୍ ଦୁଲିର ରେଟ୍ ମାନେ କେତେ ହେବା, କାଣା ହେବା ତ ନାଇଁ ଜନା ପଡ଼ବା, ନାଇଁ ନି ଇହାଦେ। ତ ଦୁଲି ଦୁଲା ବସଲା ପରେ ଜାନମା, ଆଉ ହେଥିରେ ବି ଆପଣ ମାନକେ ଇନଫରମେସନଟା ଆମେ ଦେମୁ, ଆଉ କେନ ଗେଟ୍ ଗୁଟା ଆମର ସବୁ ମାନେ ଡିଟେଲ୍ସ ଆପଣ ମାନକେ ଆମର ଭିଡ଼ିଓରେ ମିଳିଯିବା। ଆମର ଚ୍ୟାନେଲ୍‌କେ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଲାଇକ୍ କରିଦେବେ। ସବୁ ଆମେ ଯାତ୍ରାର ଲାଇଭ୍ ଆପଣମାନଙ୍କୁ ଦେଖାମେ, ଜାଣା ବି ହେବା ସବୁ ଜାଗାଟା। ଟୋରା ଟୋରା, ତାରପରେ ଏଟା ଯେନ୍ ଦେଖି ପାରୁଥିବେ, ଏଟା ଗୁଟେ ଡଙ୍ଗା, ଯେନ୍ କିନ୍ଦ୍ରି କିନ୍ଦ୍ରି ଯେନ୍ ଡଙ୍ଗାଟା, ଏଟା ଦୁଲସି, ଦୁଲି ଏ, କିନ୍ଦ୍ରି କିନ୍ଦ୍ରି ଏଟା ଡଙ୍ଗା ଏନ୍ତେ ଦୁଲସି। ତ ଏଟା ତ ନା ଲାଗବାର୍ ତାର୍, ତାର୍ ପାର୍ଟସ୍ ମାନେ ଏଟା ସବୁ ଏ। ତ ଇଆଡ଼େ ଯିମା ଦେଖମା ଟିକେ। ଏଟା ଗୁଟେ ଲେହେଟିଟେ, ଏଟା ଛୋଟ୍ ଲେହେଟି ବାକି। ଛୋଟ୍ ଲେହେଟି, ଏଟା ବଡ଼ ବଡ଼ ଲେହେଟି ମାନେ। ଇଆଡ଼େ ଦେଖିପାରୁଥିବେ, ଏଟା ଷ୍ଟଲ୍ ମାନେ ଲାଗ୍ବା, ଏନ ନମ୍ବର ମାନେ ବି ଅଛେ ଷ୍ଟଲ୍ ନେବାର୍ ଲାଗି। ଏଟା ଯିଏ ନେବ ବୋଲେ ନେଇ ପାରବ। ଷ୍ଟଲ୍ ମାନେ ଆଡ଼େ ଯେନ୍ତା ଲାଗ୍ସି, ମସଲା କାଣା କାଣା ଯେତେ ମାନେ ବିକ୍ରି ହେସି ଜାଗାରେ, କପଡ଼ା କୁପଡ଼ି ମାନେ, ତ ସିଆଡ଼େ ମୀନା ବଜାର ଅଛେ। ଇଆଡ଼ୁ ଇହାଦେ ଇନ କ୍ରେନ୍ଟା ଲାଗିଛେ, ଆର୍ କାଣା କାଣା ଦୁଲି ଦୁଲା ହେଥିର୍ ଲାଗି। କେତେ ବଡ଼ଟା କ୍ରେନ୍ ଟେକୁଛେ ଏଇଟା। ତ ଦେଖିପାରୁଥିବେ ଏଇଟା, ଆଉ ଆମେ ଅଛୁ ବଡ଼ ଲେହେଁଟି ପାଖେ, ଛୋଟ ଲେହେଁଟି ପାଖେ। ଇଆଡ଼େ ସେ ଆଉ ଗୁଟେ ଯେନ୍ ଘୋଡ଼ି ବାଲା ଦୁଲି ନା ବାରତାଲ, ସେଟା ହେଲେ ଭଲ୍ ଲାଗ୍ବା ଯେ ନା ସେ ଲାଗୁଥିର। ଏଟା ଇଆଡ଼େ ଏଟା ମୀନା ବଜାର, ହେତେ ଷ୍ଟଲ୍ ମାନେ ସବୁ ଏ ସାଇଡ଼୍ ଲାଗ୍ବା, ପଛଆଡ଼େ ବି ଅଛେ ଷ୍ଟଲ୍ ମାନେ। ଆର୍ ଆମେ ନଛୁ ଇହାଦେ, ଏତେ ଜାଗା କେନ୍ତେ ଖାଲି କରିଦେଲେ କିଆନି। ତ ଇଆଡ଼େ ଦେଖିପାରୁଥିବେ, ଏତେ ଜାଗା ଏନ ଖାଲି କରିଦେଇଛନ୍। ଇ ଜାଗା ତ ଖାଲି ନଥା, କାଣା ହେଇପାରେ ଦେଖୁନ୍, ଗେପ୍ ହେଇଗଲା ଇହା। ତ ଫ୍ରେଣ୍ଡସ୍, ଏଇଟା ଥିଲା ଆମର ମୀନା ବଜାର ବ୍ଲଗ୍, ଯେନ୍ଟାକି ଆପଣମାନକେ ବତାନୁ। ତ ଆର୍ ଦିନେ ଫେର୍ ଆମୁ ଦିନେ 2 ଦିନ ପରେ ଛାଣିକରି କେତେ ବନଲାନ ମୀନା ବଜାର ଯେବେ ଷ୍ଟାର୍ଟ ହେବାର୍କେ ହେବା, ତ ସେ ଟାଇମ୍ରେ ଆପଣମାନଙ୍କୁ ମୀନା ବଜାରଟା ଦେଖାମୁ। ତ ଭିଡ଼ିଓ ଭଲ ଲାଗିଲେ ଭିଡ଼ିଓକୁ ଲାଇକ୍ କରିବେ, ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ।